ଏଇ ଶୁନିଲ, ଏ ଫଗତେ ମାନେ ଫଗୁ ଫଗ କଲା, ଆର୍ ପୂର୍ବର ସାନ୍ ଦେଖି ମୋର୍ ଛାତିଟା ଧକ୍ କଲା ଭାଇ। ଆହା। ମାମୁଁ ଗୋ। ଓ। କାଁ ବୋଲସନ୍ ଜାନିଛୁ? ହଁ। ଏ କାଟି କରି ଗନି କାଟି ଭାଙ୍ଗି ଗନି ମଲି ବୁଟା ତଲେ କହର। ଏ କାଟି ଭାଙ୍ଗି ଗନି କାଟି କରି ଗନି ମଲି ବୁଟା ତଲେ କହର। ଏ ତୁମେ ତ ସାଙ୍ଗ କଥା ନି ମାନବାର୍, ମନ ଭାଙ୍ଗି ଗଲା ମୋହର। ଶୁନିଲ, ଏ ଯା କହଲା କହଲାନ, ଗୋଡ଼କେ ଗସନା ପାଇଲାନ ଭାଇ। ଏତନି କାଲି ତମେ ଏତକିରେ ତମର ଘରକେ କାହିଁ ଆସଲ ବୋଲୁଛେଁ ଲୋ? ଏ ତମ ଲଟେରୀ ଫିଟିଛେ କହି ଆନୁ ନା ରେ। ହଏ ଯେ, ଆଗୋ ମାମୁଁ, ଯେ କେନଟା ଫିଟଲା ଗୋ? କେନଟା ଫିଟଲା? ହଏ। କେନଟା? ମକର ଯାତ୍ରା ଥିନା ଗୋ। ଓହୋ। ହଁ, ମକର ଯାତ୍ରା ନଟା। ହଁ। ସତେ? ଯେ ମୋଟା କାଣା ଫିଟଲା ଲୋ? କହିଦେ, କହିଦେ, କହିଦେ। କହିଦେ ଗୋ, ତାକରଟା ତୁଇ କହିଦେ ଆର୍ ତାକର ନନିଟା ମୁଇଁ ଦେମି କହି। ଏ, ତମରଟା ଭାଇ ରେ, ସେ କାନ୍ଥିରେ ନି ପିଟସନ୍ କେନ୍ ଦର୍ପଣ ବାଗିଟା, ଟିଭି ଫିଟିଛେ। ଟିଭି। ହଁ, ଟିଭି, କଥାଟା ଗୁଟେ ଦେଖୁଛୁ। ଆରୁ ତମର ନନି ଟା ଫେର୍ କାଣା ଫିଟିଛେ ଜାନିଛୁ କି ନି? ଯେ କାଣା ଗୋ? ଭଲଟା ଗୁଟେ ଫିଟିଛେ ଗୋ। ଗିଚକୁ ହୁଲା। ହେଟା କାଣା? ହୁଲା ବୋଲେ କାଣା ରେ? ଫଟଫଟି ରେ, ଫଟଫଟି। ହଁ, ମୋଟର ସାଇକେଲ ରେ। ଏ ଶୁନି। ଆରେ କି ପାଇଁ ଆଇଲ ରାତିରେ ମକର, କି ପାଇଁ ଆଇଲ ରାତି? ଏ କି ପାଇଁ ଆଇଲ ରାତିରେ ମକର, କି ପାଇଁ ଆଇଲ ରାତି? ସତେ ଲୋ। ହେ ତମକୁ ଦେଖି କରି ସତେ ମୋର ମକର ଦୁଲୁକି ଯାଉଛେ ଛାତି। ଏ, କିଛି ନାଇଁ। କହ କାଁ କଥା ହେଲା? ତୁମେ ଆଇଲ ରାତିର ବେଲା ମା। ହେ ତୁମେ ଆଇଲ ରାତିର ବେଲା ଗା, କହ କାଁ କଥା ହେଲା? ସଜନୀ ଲୋ। ଏ ଶାଶୁ ନଣନ୍ଦର ଘରରେ ମକର ଲାଗତେ ସେ ବଢ଼ା ଡର। ଏ, କିଛି ନାଇଁ। ଏ ଶାଶୁ ନଣନ୍ଦର ଘରରେ ମକର ଲାଗତେ ସେ ବଢ଼ା ଡର। ସତେ। ହେ ମୋର୍ ନନ୍ଦ ଭଗାରୀ ବଢ଼େ ଦେର୍ ବାଜାଲି ବୋଲି କହେବେ ନଗର, କେତେ ନିନ୍ଦା ପାଏମି। ହଏ, ହଏ। ଯେନ୍କେ ଗଲେ କଥା ଶୁନା ହେମି ମୁଇଁ, ଚାହେଁ ଗଲେ କଥା ଶୁନା ହେମି ଗା, କେତେ ନିନ୍ଦା ପାଏମି। ଏସନି। ୱା, ୱା। ଏ କାଲେ ନା, ଇକି ତ ଯୁଗେ ବି ନାଇଁ ମା, ଏହଲ ତ ନିଶା ରାତି। ହେ। ଏ କାଲେ ନା, ଇକି ତ ଯୁଗେ ବି ନାଇଁ ମା, ଏହଲ ତ ନିଶା ରାତି। ସତେ ଲୋ। ହେ କେଡ଼େ କବାର ଅଛେ କହ ମୋର ମକର, ମନରୁ ତୁଟିବ ଭ୍ରାନ୍ତି। କହ, କହ ସଙ୍ଗିନୀ, ତମେ ହେଲ ନିଶା ବନି ମା, ତୁମେ ହେଲ ନିଶା ବନି ଗା, କହ, କହ ସଙ୍ଗିନୀ। ଏସନି। ଶାଶ୍ ନନ୍ଦର ଘର୍ ଲାଗ୍ସି ବଢ଼ା ଡର ଗା। ଏତନି କାନି ଭେ ତମେ ସତେ ଏତକି ରାତେ କାହିଁ ଆସଲ ଗା, ସତ୍ କଥାଟା କହନି ଯେ ଲୋ। ଭାଇ, ମକର ଘରକେ ମକର ଆଇଲେ ବି ଖରାପ ଅଛେ। ହେନ୍ତା ନାଇଁ ସେ ମାମୁଁ ଗୋ। ଯେ ହେ ଦିନେ ବେଲିଆ ଏତେ ବୋଲେ କିନି ଏତକି ଅଧା ରାତି ଆସବାଟା ବନେ କଥା କେଁ? ଓ, ଆସବାଟା ଆସୁଥୁନୁ। ହେଲେ ବାଟେ ଗାଡ଼ି ଖରାପ ହେଇଗଲା। ଯେ ଗାଡ଼ି କାଁ ହେଲା ଖରାପ ହେବା ଗୋ? ଗାଡ଼ି ଖରାପ ନି ହେଇ ଯା କାଁ ଗୋ? ହଁ। ରେଲ ଛୁଆ ଥି ଆଇଲୁ। ସତେ? ସେ ଚକା ପମ୍ପଚର ହେଇଗଲା। ରେଲ ଛୁଆ ବି ଥିସି? ହଁ। ଯେ ଇତାକେ କହେଲି ଗୋ, ଇ ଗଛ ତଲେ ଇ ଜଙ୍ଗଲ ଠାନେ ଟିକେ ଅଟକି ଦଉଁ ବୋଲେ, ଇ ନାଇଁ ବଏଲା। ଓଏ, ଗଡ଼ସା ହାତୀ ହାତୀ ବୋଲଛନ୍, ଜଙ୍ଗଲ ରହୁଛି। ଏ, ତୁମେ ସତ୍ କଥା କହ ଭାଇ। ଏ, ନି ଗାଲି ଦେବା ଲୋକ ଆମେ। ମାମୁଁ ଗୋ, ହେରା ଘର ଟୁଲେ କାଁ ବୋଲି ଗାଲି ହେମା ଯେ ନାଇଁ ଗାଲି ଦେବା ଲୋକ ହେମି ବଲସନ୍ ଗୋ? ମକର ମାନକୁ ଗାଲି ହେବା କିଛି ନାଇଁ କିଛି, ଅଚିନ୍ତା। Don't care for that one. କହିଦେମି କେ? କହିଦେମି କାଁ ବଏଲା ଦେ, ଲାଜା ହଉଛୁ କୁଲା, ହାଁ? ଏ ମା ଦୁତିକା ବଇଲେ ଶୁଣ ରେ ସହି। ଆଗ ଗୁପତ କଥା ଏ କହିବି ମୁଇଁ। ସଜନୀ ଲୋ, ଏ ଗୁପତ କଥା ବୋଲେ କୋଲେ କୋଲେ କହ ଗା। ଏନ୍ତା ଗୁପତ କଥା ଭାଇ ଆମର ଘରେ ଦୁଆରେ ବି ଜାନିଲୋ। ଆଗୋ, ଗୁପତ କଥା ବୋଲେ କୋଲେ ଯେ ବାରଣ୍ଡାକେ ଯା। ହଏ, 13 ଅଣ୍ଡା ବାରଣ୍ଡା ବଲସି ବାରସି। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ସେ ପିଲା ମତେ ପଚାରୁଥିଲେ ଲୋ। ମା କଟନି କଟନା ରେ। ଯେ କାଁ ବଏଲେ? ତୁମ ଠାରେ ତାଙ୍କର ବହୁତ ମନ ଗୋ, ସେ ତ ପୁରୁଷଙ୍କର ବର। ହେ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ରାଧିକେ ଲୋ, ରାଧିକେ ଲୋ, ରାଧିକେ। ଏ ସଇରେ ପୂର୍ବ ଭାଗ୍ୟ ତୋର ଥିଲା ଲୋ ସଜନୀ। ଆଗୋ ମାମୁଁ ଗୋ, ମୁଇଁ ଯେ କାଁ କଥା କହେବା ଗା ବୋଲେ କୁଲେ ଆଡ଼େ ଛାତି କରି ଦେନି। ଦେଖ ତ ପିଲା, ଏ ଭାଇ ଖେର କଥାକେ ଶୁଣୁଛ କେଁ? ସେ ପିଲା ତ ମତେ ମାଇଁ ବୋଲି କହେସି ଗୋ। ହଁ। ମୁଇଁ ସେ ବାବୁକେ ଭଞ୍ଜା ବୋଲି କହେସି। ଯେ? ଏନ୍ତା କଥାବାର୍ତ୍ତା ମାନେ ହେବା କେଁ ଗୋ? ହେ ବୁଆ, ମାଇଁ ଭଞ୍ଜା ନି ଚଲବାର୍। ଆମର ଆଡ଼େ ଝକ୍କା ଝକ୍ ଚଲୁଛେ। ନା ଗୋ। ହଁ। ସଜନୀ, ହଁ। ସେ କଥାବାର୍ତ୍ତା ହେଇ ନି ପାରେ ଭାଇ। ହଁ। ସେ ପିଲାକେ ତ ମୁଇଁ କାଲି ଦେଖିଥିଲି ଗୋ ମାମୁଁ। କାଁ ହଉଥିଲା? ହେ ପିଲା ଏଡ଼କି ଟିକେ ଥିଲା ଗୋ। ଦୁହି ନାକ ସିଗନ ବଡ଼ ବଡ଼ ବାହାରୁଥିଲା। ବାଲ୍ ଯୋଡ଼େ ଭିରେ ଭିନ୍ନାଡ଼ା ଧରିଥିଲା ଲୋ ସଜନୀ। ଆର୍ ଢୁଡା ଯେ ଭଙ୍ଗ ଭଙ୍ଗ ଛେଦୁଥିଲା ଗୋ ମାମୁଁ। ଏଭେ ତ ଗୋଖା ହେଇଗଲା ନା। ହେଟା ସେ ପିଲା ନାଇଁ ସେ ନା ଗୋ। ଓଏ। କାଇଁର କଥା କହୁଛ ଲୋ? ସଜନୀ। ପିଲା ରୂପରେଖ ବର୍ଣ୍ଣନା କର ତ କେନ୍ତା। ଯେ କେନ୍ତା କି ନାଇଁ ସେ ବୋଲୁଛ? ହଁ। ଏ କାଲି ଯମୁନା କୂଲକେ ପାହେଁ ଯାଇଥିଲି କଦମ କୂଲର ଘାଟକେ। ଏ କାଲି ଯମୁନା କୂଲକେ ପାହେଁ ଯାଇଥିଲି କଦମ କୂଲର ଘାଟକେ। ଆରେ କୁଚି କୁଚି ବାଲା ଭୁସ୍କା ପିଲାମା କାହାର ଘରର ବାବୁଟେ। ଆର ପଛାଡୁ ଏଲା ଦବଡ଼ି କରି ମୋର ଘିଚି ଦେଲା କାନିକେ। ଆର ପଛାଡୁ ଏଲା ଦବଡ଼ି କରି ମୋର ଘିଚି ଦେଲା କାନିକେ। ସତେ କେଁ? ଆର କୁଚି କୁଚି ବାଲା ଭୁସ୍କା ପିଲାମା କାହାର ଘରର ବାବୁଟେ। ଏ ସେରେ, ଏ କାଲି ଯମୁନା କୂଲ ମୁଇଁ ପାଏନ୍ ଆନୁଥିଲି, ଖାକେ ମଠିଆ ଧରିଲ, ଦୁତି ଖାକେ ମଠିଆ ଧରି। Left, right, left, right. ଆର ମାହି ମାହି ବୋଲି ହୁରିଆ କଲା, ମୋର ପ୍ରାଣ ଦେଲା ଚିରି। କୁଆ, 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 ଛୁଆ ଲୋକ ଚିରି ଦେଲା, କାଁ ହେଇଗଲା ଗୋ? ଲୋକର କଥାକେ ବି କେ ଜାନେ ଗୋ। ହେନ୍ତା ନାଇଁ ସେ ମାମୁଁ ଗୋ। ଗତ ବର୍ଷ ମୁଇଁ ସାବିତ୍ରୀ ବ୍ରତ କରିଥିଲି ଯେ ପିଲା, ଆମର ସେ ମନେ ମତିଟା ଘିନି ଦେଇଥିଲେ ଗୋ। ଓ ଯେ ସେମାନେ ଘିନି ଦେଇଥିଲେ ଯେ କାଁ ହେବା? ଭଞ୍ଜା ବତରା ଛୁଆ। ଚିରି ଫାଡ଼ି ଦେଲେ ମୁନେ ହେବା କେ, ହେଟା ଲୋକ କାଁ ବୋଲି କହେବେ ମତେ? କିଛି ନାଇଁ, କିଛି ନାଇଁ। ଚିରି ଟିକେ ତ ଚିରି ହେଇଥିବା। ତ ଦର୍ଜି ନାଇଁ ନ। ଏସେ ରେ, ହେ କାଲି ଯମୁନା କୂଲ ମୁଇଁ ପାଏନ୍ ଆନୁଥିଲି, ଖାକେ ମଠିଆ ଧରିଲ, ଦୁତି ଖାକେ ମଠିଆ ଧରି। ଆର ମାଇ ମାଇ ବରି ହୁରିଆ କଲା, ମୋର ପ୍ରାଣ ଦେଲା ଚିରି। ଆରେ ଠିକ୍ ଚିହ୍ନିଛେ, ଚିହ୍ନ ଦେଇଛେ ମୁଡ଼େ ମଜୁର ଚୁଲିଟେ। ହଁ, ହେଟା, ହେଟା, ହେଟା। ଆରେ ଠିକ୍ ଚିହ୍ନିଛେ, ଚିହ୍ନ ଦେଇଛେ ରେ ମୁଡ଼େ ମଜୁର ଚୁଲିଟେ। ହଁ। ଆରେ କୁଚି କୁଚି ବାର ପେରା ପିଲାମା କାହାର ଘରର ବାବୁଟେ। ଆଗୋ ମାମୁଁ ଗୋ, ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ନିଜେ, ନିଜେ। ଇଟା ମାନେ ପାପ କଥା। କିଏ ଜାନେ ଗୋ? ଏଟା ତ ପରର ଝିକେ ପରର ପୁଅ ଦୁନିଆ ଲାଗିଛେ। ଲାଗିଛେ। ଏକ ତ ପାପ। ହୟ ଗୋ ମାମୁଁ ଗୋ। ହାଁ? ହେ ଗୁଟେ କଥା ପିଲା। କାଣା? ଇ ମାନେ ନନ୍ଦ ସୁତ ସଙ୍ଗେ ବିହରି ରଙ୍ଗେ ଜେନେ ବେଲେ ହେଟା କାଣା ଯେ? ଛି ରେ। କହେଲେ ପରେ ଗୋ, କହେଲେ ପରେ। ଆମର୍ ଆଡ଼େ ମାଇ ଭଞ୍ଜା ଝକାଝକ୍ ଚଲୁଛେ। ଆମର୍ ଗାଁ ଥି ଚଲେଛୁଁ ଗୋ। କେନ୍ତାରେ ଚଲା ତମର ଗାଁ ଥି ଗୋ? କେନ୍ତା କେନ୍ତା ଚଲବା? କେନ୍ତା ଚଲବା? ମୋର୍ କାକି ମୋର୍ ବୁଆକେ ରଖଲା। ଶନି ହେଲା କଥା କହେବାରେ। ମୁଇଁ ବେକାର କଥା କହୁଛି। ଛି। ଯେ ହେଟା କେନ୍ତା କହେସ ଗୋ? ଯେ ତମର ବୁଆ ତମର କାକି କେନ୍ତା ରଖବା? କେନ୍ତା କରି ରଖଲା? କେନ୍ତା ରଖବା ହେଟା? ହଏ ଗୋ, ମୋର୍ କକା ମରିଗଲା। ମୋର୍ କକା ମରିଗଲା ବୋଲେ ପୁଷବା କିଏ ଆର୍? ପୁଷା ପାଲବା ବଲ୍। ମୋର୍ ବୁଆ ଆନଲା ଆର୍ ପୁଷୁଛେ ସେଟା। ହେନ୍ତା ରଖଲା ବୋଲସନ୍ କେରେ? ଏସେ ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ସେ କୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ସେ ପିଲା ଅଟେ ମୋର୍ ମାନ୍ୟ ଭଣଜା। ଇମା ତାଙ୍କର ନାମେ କହୁଁ ନ ପାଇଲ ଯା ସେ ଅବା ବାଲ୍ୟ କୁମର। ଆର୍ କହିଲେ ନ ଜାଣି ଅଟୁ ତୁ ସିଆଣେ ଦୁତି କେଲ କୁଟୁଣି। ଏ ଭାଇ କେ ମନେ ନ କଲୁ ବିଚାର ଲୋ ସଜନୀ। ଏସେନି ସେ କଥାବାର୍ତ୍ତା ହେଇ ନି ପାରେ ଭାଇ, ଯା କହେଲ କହେଲ ନ ଆର୍ ଗୁଡ଼କେ କସନା ପାଇଲାନ। ଆମ ନନୀ କଥାବାର୍ତ୍ତା ଜାନଲେ ମନେ ବୋଲବେ କେଁ? ମା, ତମର ନନୀ ନି ଛେ ତେଲ୍, ବଞ୍ଚି ଛେ ତେଲ୍। ନନୀ ଅଛେ ତେଲ୍। ତମେ ନାଇଁ ପାଇବାର କେଁ? ଯେ ସେଟା ଛାଡ଼ଲା ନ କାଁ ଗୋ? ସେଟା ବୋଇଲେ କାଣା ଗୋ? ହଁ ଗୋ, ସେଟା ବୋଇଲେ ନାଇଁ ଜାନଲୁ କାଁ ଗୋ? ହଏ ଯେ ଛୁଆ ବେଲର କଥା କେଁ? ସେ ଖଟ୍ ତଲ୍, ଖଟ୍ ତଲ୍ ଗୋ। ଖଟ୍ କଥଲି ମାନେ ଯେନ୍ ଭିଜେଇ ଦଉଥିଲା ଆଜି। ହଏ। ହେଟା ଛୁଆ ବେଲର କଥା ଧରବ କେ ବେଲେ ବଡ଼ ହେଲାନ ଆରୁ। ବଡ଼ ହେଲାନ କାଁ ଏବେ? ଏ ସଜନୀ, ବାବା। ଏ ଦୁତି ଜାଣିତାରେ। ଆରେ ପର ପିରତି ବିଷମ। ହଏ, ହଏ। ହେ ଦୁତି ଜାଣିତାରେ। ଆରେ ପର ପିରତି ବିଷମ। ଏହି ପ୍ରୀତି ଲାଗେ ଅହଲ୍ୟା ସୁନ୍ଦରୀ ମାଗ ଉତ୍ତମ ନାରୀ। ଆହା। ଧାନ ସବୁ ଅଛେ ତାହେଲେ ଇହାଦେ। ମାନେ କଟା ଚୁଟା ଟିକେ ନି କରୁନ୍, ଭଲ୍ କରି ହଉ। ଠିକ୍ ଅଛି। ଏସନି ଆଗୋ ଏହି ପ୍ରୀତି ଲାଗେ ଅହଲ୍ୟା ସୁନ୍ଦରୀ ଗା ଗୌତମ ନାରୀ। କାଁ ହେଲା ଲୋ? ସତ ପଡ଼ି ରହିଲେ ପାଷାଣ, ସତ ପଡ଼ି ରହିଲେ ପାଷାଣ। ଦୁତି ଜାଣିତାରେ। ଆହା। ଆର୍ ପର ପିରତି ବିଷମ। ଏଇ ଶୁଣିଲ, ସେହି ମା ବୃନ୍ଦାବତୀ ଦେବୀ ମହାସତୀ ସ୍ତ୍ରୀ ଥିଲେ ଗୋ ମାମୁଁ। ହଁ, ହଁ। ତାଙ୍କର ପତି ହଉଛେ ଜଳନ୍ଧର ଦୈତ୍ୟ। ଆଚ୍ଛା, ଆଚ୍ଛା। ସେହି ମା ବୃନ୍ଦାବତୀ ସତୀ ଥିବାରୁ ସେହି ଜଳନ୍ଧର ଦୈତ୍ୟ ତ୍ରିପୁର ଏଇ ବିଜୟୀ ଥିଲେ। ହଁ, ହଁ। ତାହାକୁ ସ୍ୱର୍ଗ ମଞ୍ଚ ପାତାଳ ତିନି ଭୁବନରେ ଜିଣିବା ଲୋକ ନାଇଁ ଥିସେନି। ଆଚ୍ଛା, ଆଚ୍ଛା। ଆହୁରି ସତୀ କିଏ ଥିଲେ ଜାଣିଛ ତ? କିଏ, କିଏ? ଆଗୋ ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ହଏ, ହଏ। ହେ ଦୈତ୍ୟ ସଙ୍ଗେ ଦିନେ କରିଲେ ରଣ, ଧନ କରିଲେ ରଣ। କେନ୍ତା ହେଲା ଲୋ? ଦୁହେଁ ବଲିଆର। ଏ ସତୀ ତ ବୋଲଲେ ଦୁହେଁ ବଲିଆର। ଦେଖ ନହିଲା କାହା ମରଣ। ଦୂତୀ ଜାଣିତାରେ ଆର୍ ପର ପିରତି ବିଷମ। ଏଇ ଶୁନି, ଦିନେ ସେହି ଜଳନ୍ଧର ଦୈତ୍ୟ ଏବଂ ଶିବ ମହାପ୍ରଭୁ ତାଙ୍କର ଦୁହିଁଙ୍କ ମଧ୍ୟରେ ଯୁଦ୍ଧ ଚାଲିଥିଲା ସୈନି। କେନ୍ତା ହେଲା ତାପରେ? 7 ଦିନ ସାରା ଥିଲା, କାହାର ମରଣ ନାଇଁ ହେଇପାରୁଥାଇ। ଆଚ୍ଛା, ଆଚ୍ଛା। କାଁ ଥିଲା କି ଜାଣିଛ ଲୋ? ତାଙ୍କର ପତ୍ନୀମାନେ ସତୀ ଥିବାରୁ, ହଁ, ତାଙ୍କର ପତିମାନଙ୍କର କାହାର ମରଣ ନାଇଁ ହଉଥାଇ। ଆଚ୍ଛା, ଆଚ୍ଛା। କାଁ ଥିଲା ଜାଣିଛ ମାମୁ? ତାପରେ କେନ୍ତା କଲେ? ହେ ପିଲାକେ ବନେଟାକେ, ହେ ପିଲା ଦିନେ କାଣା କରିছে ଜାଣିଛ ଲୋ ସୈନି? ହେ କାଁ କଲା ଛୁଆ ଲୋକ ନା ଗୋ? ଏଡ଼େ ଲନ୍ଦ ଫନ୍ଦିଆଟା, ହେ ପିଲାକେ ବିଶ୍ୱାସ କରବ କେଁ ଗୋ ମାମୁ? ହେଲା। କାଣା କରିଥିଲେ, କାଁ ହେଲା ବଲସ କେଁ? ଆଗୋ ଏଡ଼େ କପଟିଆ କପଟ କଲେ। ଆହା। ଏ ଜଳନ୍ଧର ରୂପ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ହେ ପିଲା ଜଳନ୍ଧର ରୂପ ଧରିଥିଲା, ଭେଷ ବଦଲେଇ କରି। ହେଟା ପିନ୍ଧି ଦେଇଥିବା ତାର ଡ୍ରେସ। ହେଟା ଛାଡ଼। ଦିନେ ପିଲା ନିକେ ତାର ବୁଆର ଡ୍ରେସ ପିନ୍ଧିକରି ଘରକେ ଯାଇଥିଲା। ହଁ। ସେ ଢିଲା। ଏ ଶୁନି, ଆଗୋ ଏଡ଼େ କପଟିଆ କପଟ କଲେ। ହେ ଜଳନ୍ଧର ରୂପ ନିଜେ ଧଇଲେ, ବୃନ୍ଦାବତୀ ହରିଲେ। କେନ୍ତା ହେଲା ଲୋ? ଏ ସତୀ ନଷ୍ଟ ହେଲା, ତା ପତି ପ୍ରାଣ ଗଲା। ଏ ସତୀ ନଷ୍ଟ ହେଲା, ତା ପତି ପ୍ରାଣ ଗଲା। ଏହି ପର ପିରତିର ଗୁଣ ଦୂତୀ ଜାଣିତାରେ। ଆର୍ ପର ପିରତି ବିଷମ। ଏ ସୈନି, ସମୟ ଅପେକ୍ଷା କରେ ନାହିଁ ଲୋ, ହଁ। କେବଳ ଅଭିଧାନ ଗତିରେ ଚାଲିଥାଏ। ସତ୍ କଥା। ସେଥିର୍ ଲାଗି ମାମୁକୁ ଟିକେ ଛୁଟକେ ଛୁଟକେ ବି ଯିବାର ପଡ଼ବା ଗୋ। ହେନ୍ତା ଲମଲା ସର ଲମାଇ ଦେଲେ ଫେର୍ ଦେଖୁନ୍ ଦେଖୁନ୍ ବେଲୁ। ମାମୁ, ଏ କି ପାପି ଟିକେ କରୁଛୁ ମନା। ନାଇଁ, ନାଇଁ, ନାଇଁ ହୋ। ସେ ଗାଡ଼ସା ଶିବ କେନକେ ବୁଡ଼ବୁଡ଼ି ହେଇଗଲା ରେ? ଏ କି ପାପି ଟିକେ କରୁଛୁ ମନା ଲୋ ରାଧେ। ଏ ଚନ୍ଦ୍ରବଦନା ଲୋ ରାଧେ, ମାନି ଯା ମନା। କି ପାପି ଟିକେ କରୁଛୁ ମନା, ଏ କି ପାପି ଟିକେ କରୁଛୁ ମନା ଲୋ ରାଧେ। ମାନି ଯା ମନା ଲୋ ରାଧେ, ହେମ ବରନା। ଆଗୋ ଶୁନ ତ, ଏକଲାଟା ଭେକଲା ଏଥି କାମନି ବାଜେ, ହେଟା ଧର। ଏକଲାଟା ହେ, ଠିକ୍ ଅଛି। ନିଶାନ ନି ବେଲେ ଭଲ୍ ଲାଗବା କେଁ ବଲ? ହଏ, ହଏ। ସୟାନୀ ଲୋ। ହଁ। ଏ ପିପି ଲାଗି କେନ୍ତା କେନ୍ତା ଲୋକ୍ କେନ୍ତା କାମ କରିଛନ୍ ଜାନିଛ? କେଁ ପିପି? ହେଁ? କେଁ ପିପି ବଏଲ? ପିପି। ପିପି ବେଲେ ବଜାବାରଟା କେଁ ଗାଡ଼ସା? ନି ହେଲା କଥା ମାନେ। ମାମୁ। ସାଇକେଲ ବାଲା ନୁ ବଲ। ମାମୁ, ଆଗୋ ପ୍ରୀତି, ଆଗୋ ବଂଶ। କାଁ ହେଲା ରେ? ଇନ୍ କ୍ୟା? ମାମୁ ଗୋ, ଆଗୋ ଜାଣିଥିବ ବେଦ ବ୍ୟାସ, ଭାଇ ବହୁ ସଙ୍ଗେ ରାସ ମା, ଭାଇ ବହୁ ସଙ୍ଗେ ରାସ। ଆଗୋ ଜାଣିଥିବ ବେଦ ବ୍ୟାସ, ଭାଇ ବହୁ ସଙ୍ଗେ ରାସ ମା, ଭାଇ ବହୁ ସଙ୍ଗେ ରାସ। ଏ କରିଥିଲେ ସିନା, ବଂଶ ରକ୍ଷା କରିଥିଲେ ସିନା ଲୋ ରାଧେ। ଏ ମାନି ଯା ମନା ଲୋ ରାଧେ ଗୋ, ହେମ ବରନା। ମାମୁଁ, ସେ ବଂଶ ରକ୍ଷା କରବାର୍ ଲାଗି କୁରୁ ବଂଶକେ ଭାଇ ବୋହୂ ସଙ୍ଗେ ନାଶ କରିଥିଲେ ବେଦ ବ୍ୟାସ ନିଜର ଭାଇ ବୋହୂ ସାଙ୍ଗେ। ଆର୍ ଯେ ଭଞ୍ଜା ବୋଲିକରି କାଁ ହେଇଗଲା? ହେଟା ପୂର୍ବର କଥା ପୁରାଣେ ଗଲା। ହେଲା ଯେ ମାମୁଁ, ଆଗ ବଂଶ ରକ୍ଷା ପାଇଁ କୁନ୍ତୀ କରିଥିଲେ ପାଞ୍ଚ ପତି ମା, କରିଥିଲେ ପାଞ୍ଚ ପତି। ଆଗ ବଂଶ ରକ୍ଷା ପାଇଁ କୁନ୍ତୀ କରିଥିଲେ ପାଞ୍ଚ ପତି ମା, କରିଥିଲେ ପଞ୍ଚ ପତି। ଏଇ କଥା ଲେଖା ଅଛି ସିନା, ଏଇ କଥା ଅଛି ଲେଖା ସିନା ଲୋ ରାଧେ। ଏ ମାନି ଯା ମନା ମୋର ରାଧେ ରେ, ହେମ ବରନା। ସଜନୀ। ହଁ। ଯାହା ହେଲା ହେଲାନ ଭେ, ଗୋଡ଼ି କୃଷ୍ଣା ପାଇଲାନ। ସେ ପିଲା ଠାନେ ମୋର ବି ମନଟା ଅଛେ ଗା। ହଁ। ହେଲେ ଗୁଟେ କଥା ଲୋ ସଜନୀ, ଶାଶ ନନ୍ଦର ଘର ଲାଗ୍ସି ବଢ଼ା ଡର। ହଁ। ତମେ ଯ, ପିଲାଏ କହିଦେବ ତମର ମାଇଁ ଘରେ କହିଛନ୍ ଆର୍ ତମେ ପରେ ଯ ବଲବ। ହେନ୍ତା ବୋଲମି? ହଏ ଲୋ। ପିଲା ବିଶ୍ୱାସ କରବେ କେଁ? ଆଗୋ ତମେ ନି ଯ। ନାଇଁ ଗୋ। ଅଚିନ୍ତା ରହବୁ ଗୋ, ଥରେ ଖାଲି ଚାଲି ଦେଖ ଖାଲି। ନା ଗୋ। ଟିକେ ଚିରି ହେଇଛେ ଯେ ତୋର ଶାଢ଼ୀ ସବୁଦିନଟା ପରେ ଚିରି ହେବା ଦେ। କେନ୍ତା କେନ୍ତା ଶାଢ଼ୀ ମାନେ ଦେବା। ହଏ ଯେ, ଆମର କାଁଟା ଉଣାର କହ୍ନେ କୁସୁମା ପଡ଼ିଛେ ଜୁହ୍ନା। ହଁ। ପିଲାର ବି କିଛି ଅଭାବ ନାଇଁ। ଘରର ବି କିଛି ଅସୁବିଧା ନାଇଁ ନ। ନା। କାଣା ଅଛେ ଯେ? କାଣା ଅଛେ ପହେଲା? ତାକର ଘରେ ଯେତେ କଥୁ ଅଛେ ଯେ ହିସାବ ନାଇଁ। ହିସାବ ନାଇଁ। ଯେ କାଁ କରବ ହେଟା ଗୋ? କାଣା ସିଝେଇ ସିଝେଇ ଖାଇବା ବୋଲଛୁ କାଁ? କାଁ କରବ ସେଟା? ହେଟା 8 ଦିନ 4 ଦିନ ଖାଇବା ମୁଡ ଛଡ଼ା ସେ ତାର ବାଲ ଦେଖୁ କୁଚ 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 କୁଚ। ସଜନୀ, ହେ ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ମା, ସେ ଯେବେ ରସିଆ ପିଲା। ହଏ, ହଏ। ହେ ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ରେ, ସେ ଯେବେ ରସିଆ ପିଲା। ଆର୍ କହେବ କୃଷ୍ଣଙ୍କୁ ଆସିବେ ଏଥକୁ। ସତେ କେଁ? ହେ କହେବ କୃଷ୍ଣଙ୍କୁ ଆସିବେ ଏଥକୁ। ମୋର ତହ କୁଞ୍ଜେ ଦେଉଅଛେ ତାଲା, ମୋର ତହ କୁଞ୍ଜେ ପଡ଼ିଅଛେ ତାଲା। ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ମା, ସେ ଯେବେ ରସିଆ ପିଲା। ଏଇ ଶୁନିଲ, ତୁମେ ସେ ବାବୁକେ କହେବ କାଁ ବୋଲି ଜାନିଛ? କାଁ ବୋଲିଲ? ତମର ମାଇ ଘରେ ତାଙ୍କର ଛଅଟା ବଖରା 50ଟା ତାଲା ଦେଇଛନ୍ ବଲ। ଦେଖ ଏ ପିଲା। ଯଦି ପ୍ରକୃତରେ ଭଗବାନ ହେବେ, ହେ ଚାବି ଧରିକି ଆଇ ଖୋଲି ପାରଲେ ବିଶ୍ୱାସ ଘରକେ ଡାକି ଆନମି ଲୋ। କାଁ ବଏଲା, କାଁ ବଏଲା? ଛଅ ବଖରା ପରେ 50ଟା ତାଲା ଲାଗବା, ସେ ଘରର କାଣା ମୂଲ୍ୟ ରହେବା ରେ ବାପୁ? ଛଅଟା ବଖରା ଥି 50ଟା କପାଟ। ହଁ, ତାଲା ବି ହେଇଥିବା। ଦେଇଥିବେ ଲଗେଇ ଆର୍। ହଁ, ଏନ୍ତା ହେଇଥିବା। ହେଲେ ସଜନୀ? ହଁ। ବେଲେ କେନ୍ ଘରେ କେତଟା ଲାଗିଛେ କହ? ମାମୁଁ ଗୋ, ଆଗ ପ୍ରଥମ ଦ୍ୱାରରେ ଚାରି ଗୋଟି ତାଲା ଗା, ଢାଙ୍କି ରହିଛେ କବାଟ। ସେ। ଏ ସଜନୀ, ଆଗ ପ୍ରଥମ ଦ୍ୱାରରେ ଚାରି ଗୋଟି ତାଲା ମା, ଢାଙ୍କି ରହିଛେ କବାଟ। ଏ ତୃତୀୟ ଦ୍ୱାରରେ ଛଅ ଗୋଟି ତାଲାରେ ଯିବା ପାଇଁ ନାହିଁ ବାଟ। ସତେ କେଁ? ହେ ତୃତୀୟ ଦ୍ୱାରରେ ଲାଗିଅଛେ ଜାଣ, ହେ ତୃତୀୟ ଦ୍ୱାରରେ ମା ଲାଗିଅଛେ ଜାଣ। ଆର୍ ତହିଁ ଦୋଷ ଗୋଟେ ତାଲା। ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ରେ, ସେ ଯେବେ ରସିଆ ପିଲା। ଏଇ ଶୁନି, ଇଟା 4 ନମ୍ବର ଦ୍ୱାର ସରିଗଲା। ତାପରେ ପଞ୍ଚମ ଦ୍ୱାର। ପଞ୍ଚମ ଦ୍ୱାର ହେଲା। ଆଗୋ ମାମୁଁ ଗୋ, ଏ ପିଲା, ଆଗୋ ପଞ୍ଚମ ଦ୍ୱାରରେ 16 ଗୋଟି ତାଲାରେ, ଆ ଢାଙ୍କି ରହିଛେ କବାଟ। ହେ ଷଢ଼ ଦ୍ୱାର ଜାଣ ମାସେ ବଡ଼ ନିଗମ। ହେ ଷଢ଼ ଦ୍ୱାର ଜାଣରେ ସେ ବଡ଼ ନିଗମ। ଆର୍ ତହିଁ ଦୁଇ ଗୋଟେ ତାଲା। ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ମା, ସେ ଯେବେ ରସିଆ ପିଲା। ଏସନି ଆଗୋ ଏମନ୍ତ କୁଞ୍ଜରେ ରହି ଜାଗତରେ ଗୋ, ଆର୍ ସଜାଇଥିମି ପଲଙ୍କ। ମାଗୋ। ସତେ ଗୋ ମାମୁଁ ଗୋ, ଆଗୋ ଏମନ୍ତ କୁଞ୍ଜରେ ରହି ଜାଗତରେ ମୁଏଁ ସଜାଇଥିମି ପଲଙ୍କ। ହେଲେ ଗୁଟେ କଥା, ତମର ସେ ନନୀର ମୁତୁରୀ କଥା ନି ପକାବ ନା ଆଗୋ। ଛି। ଆଗ ଚାବି ଧରେ ଯଦି ଆସିବେ ଶ୍ରୀହରି ମା, ହେ ମୋର୍ ସଙ୍ଗତେ ହେବେ ଭେଟ। ହେ ତମର କଥା ଥି ମୋର୍ ରାଜି ହେଲା। ସତେ? ସତେ ଲୋ ଶୁନି। ଦେଖୁଥା, ପକ୍କା ବୋଲଛୁ। ହେ ତମର କଥା ଥି ମୋର୍ ରାଜି ହେଲା। ଦୂତୀ କହେବ, ବାବୁକେ କହେବ, ସୁନାକେ କହେବ ରେ, ସେ ଯେବେ ରସିଆ ପିଲା। ଏ ଶୁନି, ବାବା। ତାହେଲେ ତମେ ଯାଅ, ଯାଅ, ବାବୁ ଏ କହିଦେବ, ବାବୁ ନେଇ ଆସବେ ଲୋ। ଏ ମା ଦୂତିକା ବୋଇଲେ ଯାଉଛି ମୁହିଁ, ଆର୍ ମୋର୍ ବୋଲ ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ହେ ଗଲା ବାଟେ ତୋତେ ମାରୁ ଟେକର ଲୋ ଘିଚିବା ବୁଢ଼ା ହୁଡ଼ାର। ଏ ଗୋ ଦୂତୀ ପରବେଶ। କୃଷ୍ଣ ପାଶର। ଆଗୋ ଦକ୍ଷିଣ ଯଶୋଦା ସୁତ। ଆଗୋ କି ବୋଇଲା ନାଇଁ ଆଗୋ ଦୂତୀ ସହି। ଆଗୋ କି ବୋଇଲା ନାଇଁ ଆଗୋ ଦୂତୀ ସହି। ସଜନୀ ଗୋ, ଏ ସଖୀ ଶୁଣି ଚିତ୍ତ କର ଥୟ। ହଏ କି କଲା କାନୁ? ହଏ କି ଦୂତୀ ସେନି? ତୋର ମାଇ ଘର ଯାଇଥିନୁ ଗଲା ଗୋ? ଆଚ୍ଛା, ମୋର୍ ମାଇ ଘରେ କାଣା ବୋଇଲେ? ମା ଗୋ, ମା ଗୋ, ଯେନ୍ ମାନ୍ୟ କେନା ରେ ପିଲା। ଯେନ୍ ମାନ୍ୟ କରୁଛନ୍ କା ରେ ବାବୁ। ଆରେ ମୋର୍ ନାଁ ଯଦି ଧରିଥିବ, ତମକେ ବଲାଙ୍ଗୀର ରାଜମହଲରୁ ଆନିକି ମିଠା ସିଠା ଖୁଏଇଥିବି। ତୋର ନାଁ ଯେତେବେଳେ ଧରିଦେନି ଗଲି। ହଁ। ଦୂତୀକେ ଡାକି ନେଇ ଗଲେ। କେନକେ? ଭିତରକେ। ଆଚ୍ଛା। ଭିତରକେ ଡାକି ନେଇ ଗଲେ ବଲତ। ହଁ। ଆର୍ ଯେନ୍ ମାନ୍ୟ କଲେ ଯେ, କଲେ ଯେ, କଲେ ଯେ ନାଇଁ ନବ। ଆର୍ ତତେ? ମତେ ଖାଇବାକେ ଦେଲେ। କେନେ? ବାରଣ୍ଡା ଥି। ଆରେ ପର୍ଚି ବସନ୍। ଆର୍ ଦୂତୀକେ ବସାଲେ 13ଟା ଅଣ୍ଡା। ହଏ, ତତେ ହେଲା କଥା ଗାର୍ସା। ଭିତର ବଖରାକେ ନାଇଁ ନେଇ ଗାଁ। ଧୋବା ଘର ରେ। ଧୋବା ଘର ବସନ୍। ମା ମୋର୍ ଟୁଣ ବଟି ହଉଛେ ବାବୁ ଗୋ। ତାକର ଘରେ ସବୁ ଶସ୍ତା। କାଣା ଶସ୍ତା? ମାଡ଼ କେଜି। ମାଡ଼ କେଜି? 5 ଟଙ୍କା, 10 ଟଙ୍କା ଦେଲେ ବୁହି ନି ପାରୁ। ଠିକ୍ ହୋ। ଆଚ୍ଛା। ସତ୍ କଥା। ମୁଇଁ ତ ଆନଲି 10-15 କେଜି। ଆର୍ ତାକର ଘରେ? ଦୂତୀ ଆଶା ବାଲି। ହଁ। ତମେ ଚାଲୁ ତ ଗୋ, ମୁଇଁ ଯିମି ବଏଲା। ହଁ, ହଁ। ଛାଡ଼ି ଦେଲି ଆର୍ ପଲେଇ ଆଇଲି, ଆର୍ କାଁ କରବୁ? ଯାସି ଶୁଇମି ନ। ବର୍ଷା ଶୁଉଛି। ବାବୁ ଗୋ। ଏଁ? ସେମାନେ କାଁ ବୋଇଲେ ଜାଣିଛ କି ନି? କାଁ ବୋଇଲେ? ପିଲା କହିଦେବ ନିଜେ ଆସେ ବୋଲିଛନ୍ କେଲା। ତାପରେ ନିଜେ ଯିବ। ହେଲେ ଗୁଟେ କଥା କହିଦେବି ସେଟା। ତମର ମାଇ ଘରେ ଛଅ ବଖରା ଅଛେ। ହଁ। ହେଲେ ସେ ଛଅ ବଖରାରେ 50ଟା ତାଲା ଲାଗିଛେ। ଛଅଟା ବଖରାରେ 50ଟା ତାଲା? ଆଚ୍ଛା। ହଁ। ତାର କୁଞ୍ଚି ମାନେ ନେଇକରି। ସେ କୁଞ୍ଚି ମାନେ ନେଇକରି ଯିବାର ପଡବା। ଚାବି ରେ। ଓ, ଚାବି। ହଁ। ଠିକ୍ ଅଛେ। ମୁଇଁ ଯାଏସି ଗୋ। ଆଗୋ। ମୋର୍ ଛୁଆ ଆଗୋ, ଆଗୋ, କାଁ ତାଲା ହେଇଛେ ଜାନିଛ କେଁ? ନାଇଁ ରେ ମା, ମୁଇଁ କାଁ ଜାନେ କାଁ ତାଲା, କି ଜିନିଷ ଦେଖିଛୁ କେ ଟିକେ? ହଁ, ମା କାଁ ଜାନୁ ସେଟା। ବୋଲେ ନି ଜାନି? ହଁ। ଠିକ୍, ତାହେଲେ ତମେ ଯାଅ। ଠିକ୍, ତାହେଲେ ତମେ ଯାଅ। ଆରେ ମୋର୍ ଛୁଆ ମାନେ ହଗା ହୁତା ନି କରି ଜାନି କେରେ ହଗି ଥିବେ ଖଟେ ପିଣ୍ଡେ। ତୁଇ ତ ଖାଲି ଛୁଆ ପାଇଛୁ ଗୋ, ଇ ଗାଁ ରେ ଛୁଆ ପାଇଛନ୍? ହଏ, ଦେଖ ତ ରେ, କେତେ ଉଲାଇନ। ଖାଲି ଛୁଆ ମାନେ କାନ୍ଦୁଛନ୍। ହଏ, ହଏ। ସେ ସାନଟା ଭୁକା ହେସି ଗୁଟେ। ଭୁକା ହେସି। ନାଇଁ, ନାଇଁ। ଏ ମା ଦୂତୀ ଚଲିଲେ ନିଜ ସଦନ। ହେ ରାଧାପୁରେ ବିଜେ ଭଗବାନ ଏ ହରି ନାରାୟଣ। ଆରେ କଥାରେ ଅଛେ, ନିଜର ବୁଦ୍ଧି ଠାକୁର, ନିଜର ବୁଦ୍ଧି ଠାକୁର, ଆର୍ ପରର ବୁଦ୍ଧି ଯେ ହେଲା କୁକୁର। ଇଟା ଆମେ ଦୂତୀ ଘରକେ ଆସ୍ କନା, ଆର୍ ଫାସେ ପଡନା। ବାବୁରେ, ମାଇ ଘରଟାନେ ମୋର୍ ଛୁଆ ଦିନର ଭାବଟା ଅଛେ ବୋଲି ତୋତେ ଆର୍ ଦୂତୀକେ ପଠେଇଥିନି ବିଲା। ହଁ। ହେଲେ ଆଜକା ସେ ଭାବ ଆର୍ ମୋର୍ ରହେଲା କେଁ? ବୋଲେ କେନ୍ତା କର୍ମା ଇହାଦେ? କୌଣସି ଲାଭ ନାଇଁ ଦେଲା। ବୋଲେ କେନ୍ତା କର୍ମା? କେନ୍ତା କର୍ମା? ହଁ। ଶିବ ମ୍ୟାନେଜର କାହିଁ ଗଲେ? ବୋଲେ ଯିମା ବୋଲଛୁ କେଁ? ଏ ଆବୁ, ଯୁଗକୁ ଯୁଗ ପରିମତେ, ହଁ। ପରମାନନ୍ଦ ଏ ଜଗତେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯୁଗ ଯୁଗ ଧରି ଆମେ ଜୀବ ପରମ ରୂପେ ଜାତ ହେଇଛୁ ବୋଲି। ହଁ। ସେ ଥିଲେ ସତ୍ୟ ଯୁଗରେ ଲକ୍ଷ୍ମୀ, ମୁଇଁ ହେଇଥିଲି ନୃସିଂହ। ହଁ। ତ୍ରେତୟାରେ ସେ ହେଇଥିଲେ ସୀତା, ଆଚ୍ଛା। ମୁଇଁ ହେଇଥିଲି ରାମ। ରାମ, ଆର୍ ମୁଇଁ ହେଇଥିଲି ରାବଣ। ଏ ଆଉ, ଆର୍ ଦ୍ୱାପର ଯୁଗର ବର୍ତ୍ତମାନ ରାଧା ରୂପେ ଜନ୍ମ ହେଇଛନ୍, ହଁ। ଆମେ କୃଷ୍ଣ ରୂପେ ଜନ୍ମ ହେଇଛେଁ। ଆଚ୍ଛା। ହେଲେ ମୁଇଁ ଆର୍ କେନେ ତାକର ପରର ହେନି ରେ ପିଲା? ନାଇଁ, ନାଇଁ, ପରର ତ ନାଇଁ ହେଇ। ଇ ତୋର ଦିଲ ଦୁଇଟା ବୋଲି ଜାଣିଥିଲେ ଗୋ, ଇ ତୋର ମନ ଦୁଇଟା ବୋଲି ଜାଣିଥିଲେ ମୁଇଁ। ଇ ତୋର ଦିଲ ଦୁଇଟା ବୋଲି ଜାଣିଥିଲେ ଗୋ, ଇ ତୋର ମନ ଦୁଇଟା ବୋଲି ଜାଣିଥିଲେ ରେ, ହେ ତୋତେ ପ୍ୟାର ନାଇଁ କରିଥିତି, ହେ ତୋତେ ଦିଲ ନାଇଁ ଦେଇଥିତି। ହାୟ, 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 ତୋର ପ୍ୟାର ବଡ଼େ ଅସତୀ। ହେ ରାଧା ଶ୍ରୀମତୀ। ହାୟ, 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 ତୋର ପ୍ୟାର ବଡ଼େ ଅସତୀ। ପିଲା, କେତେ ବିଶ୍ୱାସ କରିଥିଲି ଆସବେ ମୋର୍ ମାଇ ଘରେ ବୋଲିକରି। ବିଶ୍ୱାସ କଲେ କାଁ କରବୁ ରେ ବୁଆ? ହେଲେ ବିଶ୍ୱାସଘାତ କରିଦେଲେ ନି କେଁ? ହେଲେ ମୁଇଁ ଆର୍ ନାଇଁ ଯାଏନ। ନି ଯାଉନ? ଆର୍ ନାଇଁ ଯାଏନ। କାଁ ହେଲା ଯେ? ଘରେ ଯାଇଥିଲି ଯେ ଯେନ୍ତା କଥା କହେଲେ ଆର୍ ହେନ୍ତା କରି ଯଉଥିମି, ଆର୍ ନାଇଁ ଯାଏନ। ବା କାଁ ବୋଇଲେ ଯେ? ହେନ୍ତା କଥା ନାଇଁ କହବାର୍ କଥା। ନାଇଁ, ନାଇଁ, କାଁ ବୋଇଲେ? କାଁ ବୋଇଲେ ବୋଲସୁ କାଁ? ହଁ। କାଁ ବୋଇଲେ ଜାନଛୁ? କାଁ ବୋଇଲେ? ଗାଡ଼ଛୁଆ ବୋଇଲେ। ହଁ। ମେରିଆ ବୋଇଲେ। ହଁ। ଆମତଲେ ଦେମି ବୋଇଲେ। ଠିକ୍ ତ କହିଲେ। ଜାମତଲେ ଦେମି ବୋଇଲେ। ଆର୍ ବଢ଼ିଆ। ଲାଷ୍ଟକେ ପୁଲିଆ ନେବି ଦେମି ବୋଇଲେ। ବେଲେ ଆର୍ ସେନେ କାଣା ବେଲେ ବାଧୁଛେ? ଏ କଥାକେ ମତେ ରିସା ନାଇଁ ଲାଗବା। ଆଚ୍ଛା, କାଣା କି ରିସା ଲାଗୁଛେ? ଏନ୍ତା କଥା ନାଇଁ କହନ୍ ବୋଲୁ। ଯେ କାଁ କଥା କହିଲେ ଯେ? ଲାଷ୍ଟକେ ଦଶରା ମାସର ମାଇ କୁକୁର ବୋଲେ ଯେନ୍ତା ତରସର। ହେଟା କାଁ କଥାର କଥାଟେ କହିଦେଲେ ଯେ? ଓ ଯେ ମତେ କୁକୁର ବୋଲବେ କାଁ? ଯେ କାଁ ହେଇଗଲା ତୋର? ବାବୁ, କୁକୁର ବୋଲବେ କାଁ ବୋ ମତେ? ଯେ କାଣାଟା ହେଇଗଲା? ହଁ, କୁକୁର ବୋଲବେ ଯେ 10 ଫୁଟ 12 ଫୁଟ ଛୁଆ କହଲେଇ ପାରବୁ କାଁ? ହେନ୍ତା କଥା ଗୁଟେ ନାଇଁ ଦର୍ଶକ। जिस दिन तेरी मेरी बात नहीं होगी जाने दिलों में क्या हाल होगी। हाय। ସଜନୀ, କେତେ ହେଉଛୁ ଚାଖି ଚାହାନି। ହଏ ଗୋ ଗୁପର ଗୁମାନୀ, କେତେ ହେଉଛ ଚାଖି ଚାହାନି। ହଏ ଗୋ ମୋର୍ ମାଇ, ଜାନବୁ ସେ ଦିନ, ନାଇଁ ବଲେ କେନ୍ତା ଲାଗ୍ସି ଗୋ, ନାଇଁ ବଲେ କେନ୍ତା ଲାଗ୍ସି। ରଙ୍ଗ ଫଗୁନ ରଙ୍ଗ ଉଡ଼ି ଯିବା ଗୋ, ନାଇଁ ରହେ ଗୋ ଯୁବା ଯୌବନ। କେତେ ମଲର ମଲର ହେସୁ ଗୋ ମୋର୍ ମାଇ, ଭାଙ୍ଗି ଦେମି ତୋର୍ ଯୁବା ଯୌବନ। ହଏ ଗୋ ରାଧା ସଜନୀ, କେତେ ହେଉଛ ଚାଖି ଚାହାନି। ହଏ ଗୋ ଗୁପର ଗୁମାନୀ, କେତେ ହେଉଛ ଚାଖି ଚାହାନି। ହଏ ଗୋ ମୋର୍ ମାଇ, ଜାନବ ସେ ଦିନ, ଧୋକା ଦେଲେ କେନ୍ତା ଲାଗ୍ସି ଗୋ,